ନନ୍ଦନ। ତୁମଠାରେ ତାଙ୍କର ବୋଲିଛି ମନୁ ଶ୍ରେଷ୍ଠ ପୁରୁଷ ବ୍ରହ୍ମ। ହାଇ। ଓ, କାଁ ହେଲା ଯେ? ନା ହେଲା କଥା ମାନେ କେନ୍ତା କହେସ ବୋଲିଛେ? ଏଟା ନାଇଁ ହେଲା କଥା। ହଁ? ହଗୋ, ଏଟା ନାଇଁ ହେଲା କଥା ପରେ। ନାଇଁ, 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 ହେଟା ହେଲା କଥା କହୁଛ ନା ଲୋ। ସବୁ ହେଲା କଥା। କାଁ ସେଟା ନାଇଁ ହଉଛି? ଆର୍ କାଁ ବୋଲିଛନ୍? ଓ। ଆରେ ଆମରଟା ମାନେ ଚଲୁଛେ ଯେ। ନା ଗୋ। ନାଇଁ, ନାଇଁ, ଆର୍ କାଁ କାଁ ବୋଲିଛନ୍ କହ ତ। ଆହାରୁ ଫେର୍ କାଣା କାଣା ସବୁ କହେମି। କହ, କହ। ଇ ନନ୍ଦ ସୁତ ସଙ୍ଗେ ବିହରି ବରଙ୍ଗେ ରାଧିକେ ଲୋ ମକର। ଦେଖ ତ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଏ ଭାଇ ଖାଇ। ମୁଇଁ ଯେ କାଁ କଥା କହେବା ଗା ବୋଲୁଛେଁ, ଆର୍ ଦେଖ ତ, ତାର୍ କଥା ଶୁଣୁଛେଁ ଯେ। ଆହା। ଏଇ ଖାଇ, ତମେ ହେନ୍ତା କଥା କେନ୍ତା କହେସ? ସେମାନେ ତ ମାନ୍ୟରେ ମୋର୍ ଭଞ୍ଜା ହେବେ। ସେ ପିଲା ଶାନ୍ତି ଅଛନ୍। ଆର୍ ତମେ ହେ କଥା ମାନେ କେନ୍ତା କହେସ? ମକର ହୋ। ଇମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଏ ସୁନିଆ ରେ, ମୋଟ ଗଲା ବସା ସୁନିଆ। ଏ, ଯାଉଛେଁ ରେ, ଯାଉଛେଁ। ଇଟା ପରେ ପାପ କଥା। ନାଇଁ, ନାଇଁ, ହେଟା ପୁଣ୍ୟ କଥା। ହେଁ? ବୁଆ, ଇଟା ଯଦି ପାପ କଥା, ଏ ସଂସାରକେ ଛିଡ଼ାବା, ଏ ଭାଇ ଖାଇ। ଆହା। ଦେଖ ତ, ଆମେ ମାଝି ମୁନଷ ଯୁଡ଼େ ଅଛୁଁ। ହଁ। ହେଁ? ସେମାନେ ଯୁଡ଼େ ଅଛନ୍। ହଁ। ସେମାନେ ଯୁଡ଼େ ଅଛନ୍। ହଁ। ଇଟା ପାପ କଥା ପରେ। ନାଇଁ, ନାଇଁ, ହେଟା ପୁଣ୍ୟ କଥା ନାଇଁ ହେଲେ କହୁଛ ନା ଲୋ। ତମର ଆଡ଼େ କାଁ ହେଲା ଯେ? କହ ତ କହ। ନାଇଁ, ନାଇଁ, ରହ ତ। ସେମାନେ ତ ମାନ୍ୟରେ ମୋର୍ ଭଞ୍ଜା ହେବେ। ହଁ। ସେମାନେ ଶାନ୍ତି ଅଛନ୍। ହଁ। ହେନ୍ତା କଥା କେନେ କହିଥିବେ ତମେ କହୁଛ, ଆଁ? ତମର ଆଡ଼େ ମାଇ ଭଞ୍ଜା ନାଇଁ ଚଲବା? ହଁ, ହଁ। ନାଇଁ ଚଲବା? ତମର ଆଡ଼େ ଚଲୁଛି? ବୁଆ ଗୋ, କାଲି ବଲାଙ୍ଗୀରେ, ହଁ। ପରଦିନେ ପାଟନାଗଡ଼େ। ହଁ। ଦେଖ ତ, ତିନ୍ ତିନ୍ ଘାରି, ଚାର୍ ଚାର୍ ଘାରି, ପାଞ୍ଚ ପାଞ୍ଚ ଘାରି ମାଇ ଭଞ୍ଜା ପଲ୍ହା ପକାନୁ ଦୁହି ଲୁକ ନା ଗୋ। ଝକା ଝକ। ଇଏ କାଦ କଲା, ମୁଇଁ ପକାତେ ଗଲି। ହଁ। ହଁ। ଇନେ ଗଲା, ବିହାନ ପାଚନ ହେବା କାମ। ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? କିଛି ନାଇଁ ରେ ମା, ଆଖି ମୁଜି ଦେଲା ସବୁ ଗଲା। କୁଆ ରାଇଜ। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। କିଛି ନାଇଁ। ତାଙ୍କ ନାମେ କହୁଁ ନ ପାଇଲ ଯା, ସେ ତ ବାଳକ କୁମର। ଆରେ କହିଲୁ ନ ଜାଣି, ହଇ ତୁ ସିଆଣି ଦୂତିକା ଲୋ ଦୂତିକା। ଭାଇ ଖାଇ ମୁଖେ ଲାଜ ନାଇଁ ତୋର ଲୋ ଦୂତିକା। ମକର ହୋ। ଓ, ଓ। ଏ କଥା ମାନେ ଭଲ୍ ନାଇଁ ଭାଇ। ହଁ। ଆ, ତମେ ଫିରି ଯ ଘରକେ। ହେନ୍ତା କାଏଁ? ହଁ। ମାମୁ ଗୋ, ଶୁନିଆ, ୟହ ପୂର୍ବର କଥା ମାନେ ଶୁନିଆ। ହଁ, ହଁ, ହଁ। ରାଧିକା ବଇଲେ ବାଇକି ହେଲୁ। ଆରେ ପାପି। ଏ ପାପ ଚରିତ୍ର କାହୁଁ ଶିଖିଲୁ? ହଁ, ହଁ, ହଁ। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ତାଙ୍କ ନାମେ କହୁଁ ନ ପାଇଲ ଯାଅ। ବାସ୍, ବାସ୍, ବାସ୍। ବାବୁ ଭାଇ ଖାଇ, ହେଥିର୍ ଲାଗି ଏଥାନେ ଛୁଆ ପିଲା ନାଇଁ। ନାଇଁ ହେବାର୍ କେ। ହଁ। ଏ ଛୁଆ ଯେତେ ଉଷ ଖାଇଲେ କାଁ କରବୁ? ସବୁ ଛୁଚାଟା। ସବୁ ଛୁଚାଟା। ଫସଡ଼େଇ ଯାଉଛେ। ମକର ହୋ। ଆରେ ମୋର୍ ତ ଗଲା ମନୁଷ ଅଛନ୍। ହଁ। ମୋର୍ ତ ଗଲା ଗୁଟେ ଘର ସଂସାର ଅଛେ। ତମେ ହେନ୍ତା କଥା କେନ୍ତା କହେସ? ମାମୁ, ରଙ୍ଗ ଟେକା ଥାକରି ଭୁରଭୁସ। ଭୁରଭୁସ। ହେଁ? ଭୁରଭୁସ। ଶୁନ ତ, ହଗ ଡେଲି କାଣା ମାଂସ ଖାଇ ହେବା? ନାଇଁ ହୁଏ। ଡେଲି କାଣା ମାଛ ଖାଇ ହେବା? ନାଇଁ ହୁଏ। ଡେଲି କାଣା ଶାଗ ଖାଇ ହେବା? ହୋ। ଡେଲି କାଣା ଏ ସରବନର ସତେ ଇ ଝରି ବରସାରେ ପାନି ବୁହେ ଖଲ ଖଲ। ଶୁନ୍ ତ ମୋର୍ କଥା ଶୁନ୍। ହେନ୍ତା ତୁଇ ଇଆଡ଼କେ ସାଡ଼କେ ନାଇଁ ହେବୁ ନା। ହଁ। ଶୁନ୍ ତ। କଥାଟେ କହେମି? ହଏ। ହେଁ? ହଁ। ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? କାଏଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ହଁ। ଆରେ ଭାଇ ଖାଇ, 100 ମନ୍ଦିର ଯିବୁ ଯେତ୍କି ପୁଣ୍ୟ। ବେଶ। ଗୁଟେ ଭଞ୍ଜାର ଗୁଡ଼ ଧୋଇକରି ପାନି ପିଇବୁ ହେତ୍କି ପୁଣ୍ୟ। ହେତ୍କି ପୁଣ୍ୟ। 100 ବାଭନକେ ଖୁଆବୁ ଯେତ୍କି ପୁଣ୍ୟ। ହେତ୍କି ପୁଣ୍ୟ। ଗୁଟେ ଭଞ୍ଜାକେ ଥରେ କାଁ କାଁ ହେଇ ଘଇତା କଲୁ ବୋଇଲେ ହେତ୍କି ପୁଣ୍ୟ ଭାଇ ଖାଇ। ତମେ ଲାଜ ନାଇଁ ଲାଗେ ଭାଇ ଖାଇ। ମକର ହୋ, ତମେ ଏ କଥା ମାନେ ଭଲ୍ ନାଇଁ ଭାଇ, ଏ କଥା ମାନେ ଭଲ୍ ନାଇଁ। ତମେ କାହିଁ ଏନ୍ତା କଥା ମାନେ କହୁଛ? ହଁ, କହ ତ କାଣା ସେନେ ଭଲଟା ଯେ, କହ। ମକର ହୋ। ମୋରେ ସିନ୍ଦୁରକେ ନାଇଁ ଦେବ ମାନ ରେ। ଶୁଣ, କୁଟୁଣୀ ଶୁଣ। ଲଗାଅ ମନେ କରି ଛାଡ଼ ଗୁଟା ଗୁଟା। ସିନ୍ଦୁର ଏତ୍କି ମାଖିଥିଲେ କାଁ କର? ଆର୍ ସିନ୍ଦୁର ମୋର ଅଟେ ଭଗବାନ। ଯଦି ଘଇତା ମଦ ପିଇକରି ଶୋଇଲା ବୋଇଲେ। ନିଜର ଏ ନାନୀ ଲୋ, ମକର ରଜାର ହାତୀ ବନସ୍ତରେ ଥିଲେ ଗଲା। ହଁ। ସେଟା ରଜାଟା ତମେ କାଇଁ ଜାନବ? ମୁଇଁ କାଇଁ ଜାନମି? ଆରେ ସିନ୍ଦୁର ମୋର ଅଟେ ଭଗବାନ। ହଁ। ଆରେ ସିନ୍ଦୁର ମୋର ଅଟେ ଭଗବାନ ରେ। ଦୁତିକେ ଶୁଣ, କୁଟୁଣୀ ଶୁଣ। ଆରେ ସିନ୍ଦୁରକେ ନାଇଁ ଦେ ଅପମାନ। ସିନ୍ଦୁରକେ ନାଇଁ ଦେ ଅପମାନ ରେ। ଦୁତିକେ ଶୁଣ, କୁଟୁଣୀ ଶୁଣ। ମକର ହୋ। ଆର୍ କାଶୀ ଗଙ୍ଗା ଗୟା ତୀର୍ଥ। ତୁଇ ଯେତେ କରୁ ସବୁ ବ୍ୟର୍ଥ ଲୋ, ଯେତେ କରୁ ସବୁ ବ୍ୟର୍ଥ। ଆର୍ କାଶୀ ଗଙ୍ଗା ଗୟା ତୀର୍ଥ। ତୁଇ ଯେତେ କରୁ ସବୁ ବ୍ୟର୍ଥ ଲୋ, ଯେତେ କରୁ ସବୁ ବ୍ୟର୍ଥ। ହେ ତୋର ସ୍ୱାମୀ ଅଟେ ବୈକୁଣ୍ଠ ସମାନ। ହେ ଭଗବାନ। ହେ ମକର ହୋ। ଯେତେ କାଶୀ ଗଙ୍ଗା ଗୟା ତୀର୍ଥ, ଚାରି ତୀର୍ଥ ଚାରି ଧାମ କଲେ, ହଁ। ସବୁ ଛାଟା ଜାନିଛ। ହଁ। ହେ ତୋର ସ୍ୱାମୀ ଅଟେ ବୈକୁଣ୍ଠ ସମାନ। ମାମୁ, ମୁଇଁ ଯେନ୍ ଚାରଟା କରିଛେଁ, ଚାରଟା ବୈକୁଣ୍ଠ ପାଇମି ତ ନାଇଁ? ହଁ। ମକର ହୋ, ହେ ତମର ସ୍ୱାମୀ ହଉଛନ୍ ହେ ବୈକୁଣ୍ଠର ସଙ୍ଗେ ସମାନ। ହେ ତମର ସ୍ୱାମୀକେ ଭକ୍ତି କର ଯେ, ଇ ସଂସାରରେ ସବୁ ପାଇବ। ବାଛି ବାଛି ଘଇତା କରମି। ହେ ତୋର ସ୍ୱାମୀ ଅଟେ ବୈକୁଣ୍ଠ ସମାନ। ହଁ। ହେ ତୋର ସ୍ୱାମୀ ଅଟେ ବୈକୁଣ୍ଠ ସମାନ ରେ। ଦୁତିକେ ଶୁଣ, କୁଟୁଣୀ ଶୁଣ। ମକର ହୋ, 12 ବ୍ରତ 13 ଓଷା। ତୁଇ ଯେତେ କରୁ ସବୁ ବୃଥା ଲୋ, ଯେତେ କରୁ ସବୁ ବୃଥା। ଆରେ 12 ବ୍ରତ 13 ଓଷା। ତୁଇ ଯେତେ କରୁ ସବୁ ବୃଥା ଲୋ, ଯେତେ କରୁ ସବୁ ବୃଥା। ବୁଆ ଗୋ, ଥିଲୁ ଗୋ। ପତି ପାଦେ ଦେଇଥିବୁ ମନ। ହଁ। ହେ ତୋର ପତି ପାଦେ ଦେଇଥିବୁ ମନରେ। ଦୁତିକେ ଶୁଣ, କୁଟୁଣୀ ଶୁଣ। ର, ର, ର। କହ, କହ, କହ। 12ଟା ବ୍ରତ, 13ଟା ଉଷା। ଉଷା। ଯାହିଁ ଯିବୁ ସବୁ ବ୍ୟଥା ବଏଲା। ବୃଥା। ମକର ହୋ, ହଁ। 12ଟା ବ୍ରତ କରିକରି 13ଟା ଉଷା ରହିଲେ ଗଲା। ହଁ। ସବୁ ଛୁଛାଟା। ଛୁଛା। ତମର ପତି ପାଦରେ ଯଦି ମନ ଦେଇଥିବ, ହଁ। ତମର ସ୍ୱାମୀ ପାଦେ ଯଦି ମନ ଚିତ୍ତ ଥିବା, ହଁ। ସେଟା ହିଁ ସଂସାର ବଡ଼ କଥା। ବୁଆ ଗୋ, ଆଜି କାଲିର ଘଇତା ମାନେ ଫେର କାଣା କରୁଛନ୍ ଜାନୁଛେ? କାଣା କରୁଛନ୍ ରେ? ଗଜା ବଇସ ମଦ ପିଇ ପିଇକିରି ଆସିକିରି ଶୁଉଛନ୍। ମା ହେ। ହେତି ଲାଗି ହାତୁ ଗଲା ଲାଖ ଆର୍ ଜହିଁ ତହିଁ କରି ବୁଢ଼ା ବୁଢ଼ୀ କରି ଗୁଟେ ଦେଖ ଆମେ ବସୁଆଁ। ମକର। ହଁ। ହେତି ଲାଗି ତମେ କାଇଁ ଜାନବ? ହଁ। ତମେ କାଇଁ ଜାନବ ପତିବ୍ରତାର କଥା? ତମେ ତ ବାରଟା ଘାଟେ ଗାଧେଇକରି ବାରଟା ଘାଟେ ପାନି ପିଇବାର ଲୁକ। ପାଗଲ ଥିଲୁ ଗୋ ଛତି ତୁଇ। ମକର ହୋ। ଚିନ୍ତା ନାଇଁ, ହେଥିଲାଗି କହେସନ୍ ପରେ, ରଜାର ହାତୀ ବନସ୍ତରେ ଥିଲେ ଗଲା ରଜାଟା। ଛୁଟା ହେଉ, କେପା ହଉ। ହଁ, ମୁଡ୍ ଥାପନା। ଲେଲା ହଉ, ଜାନା ହଉ, ନିଜର ସ୍ୱାମୀ ଅଛେ ବୋଲେ ହଁ। ଇ ସଂସାର ସବୁ ଅଛେ। ସବୁ। ମକର ହୋ। ହଁ। ଆରେ ଯାର୍ ଲାଗି ଶଙ୍ଖା ସିନ୍ଦୁର, କେଭେ ତାକୁ ନାଇଁ କରିବ ପର ଲୋ, ତାକୁ ନାଇଁ କରିବ ପର। ମକର ହୋ। ଯାହା ଲାଗି ଶଙ୍ଖା, ହଁ। ଯାହା ଲାଗି ସିନ୍ଦୁର, ହଁ। ଯାହା ଲାଗି ନାରୀ ଭେଷ, ହଁ। ସେ ତାକୁ ତମେ ଅପମାନ କରୁଛ। ୱା ଗୋ, ଆଜି ଗୁଟେ ଘରୁ ଛାଡ଼ି ହେଲି, କାଲକେ ଘରେ ଗୁଟେ ଘରେ ଗଲେ ଫେର୍ ମାଗମି ତ। କାଟା? ହଁ? ସବୁ ଛାଟା। କାଣା ମନା ଅଛେ? ହେ, ଯାହା କରୁଛ ସବୁ ଛାଟା। ହଁ। ମକର ହୋ। ହଁ। ଆରେ ଯାର୍ ଲାଗି ଶଙ୍ଖା ସିନ୍ଦୁର, କେଭେ ତାକୁ ନାଇଁ କରିବ ପର ଲୋ, ତାକୁ ନାଇଁ କରିବ ପର। ଇଟା ମନେ ରଖ ବୋଲୁଛେ ବିପିନ, ଇଟା ମନେ ରଖ ବୋଲୁଛେ ବିପିନ ରେ। ଦୂତୀକେ ଶୁଣ, ଉଠୁନି ଶୁଣ। ଆରେ ସିନ୍ଦୁରକେ ନାଇଁ ଦେ ଅପମାନ, ହେ ମୋର ସିନ୍ଦୁରକେ ନାଇଁ ଦେ ଅପମାନ ରେ। ଦୂତୀକେ ଶୁଣ। ମକର ହୋ। ହେନ୍ତା କଥା ମାନେ ଭଲ୍ ନାଇଁ ଭାଇ। ଆର୍ ତୁମେ ଯ, ତୁମର ଘରକେ ଫିରି ଯ ମକର। ତମେ ନାଇଁ ଯ। ଏ ଦୂତୀ।